ସମସ୍ତ ଚାଷୀ ଭାଇମାନକେ ଜୁହାର। ଆଜିର ଭିଡିଓରେ କଥା ହେମା, ଶୀତ ଦିନିଆ ଚାଷ କରବେ କିମ୍ବା ଅକ୍ଟୋବର ବା ନଭେମ୍ବର ମାସରେ ବା ଡିସେମ୍ବର ମାସରେ ଯଦି ଆପଣମାନେ ପନିପରିବା ଚାଷ କରବେ ବେଲେ ଅଧିକରୁ ଅଧିକା ଆପଣମାନେ ଇନକମ୍ କରିପାରବେ। ସେ ଭିତରେ କମ୍ ଦିନିଆ କିମ୍ବା ଅଧିକ ଦିନିଆ ପନିପରିବା ଚାଷ କରିପାରବେ। ଯଦି ଆପଣମାନେ ଶୀତ ଦିନିଆ ଚାଷ କଲେ ରୁଗ ପୋକ କମ୍ ଦେଖବାକେ ମିଲସି ଓ ଯଦି ଆପଣମାନେ ଶୀତ ଦିନିଆ ପନିପରିବା ଚାଷ କରବେ ବେଲେ 20ରୁ 30 ଦିନ ଭିତରେ ଲକ୍ଷ ଲକ୍ଷ ଟଙ୍କା ଆପଣମାନେ ଇନକମ୍ କରିପାରବେ। ଶୀତ ଦିନିଆ ଟପ୍ 5 ପନିପରିବା ଚାଷ ଭିତରେ ଯେନ୍ଟା କି ଆପଣମାନେ ଜାଣିପାରବେ ଓ 20ରୁ 30 ଦିନ ଭିତରେ ଆପଣମାନେ କେନ୍ତା କରି ଅଧିକ ଟଙ୍କା ଇନକମ୍ କରିପାରବେ ଓ 20ରୁ 30 ଦିନ କେନ୍ତା କରି ଆପଣମାନେ ମାର୍କେଟରେ ବିକ୍ରି କରିପାରବେ, ବଜାରରେ ବିକ୍ରି କରିପାରବେ, ସେ ବିଷୟରେ ଆଜି ଭିଡିଓରେ ଯେନ୍ଟା କି କଥା ହେମା। ଯଦି ଆମର ଚ୍ୟାନେଲକେ ଆପଣମାନେ ନୂଆ କରି ଆସିଛନ୍ ତ ଲାଇକ୍, ସବସ୍କ୍ରାଇବ, କମେଣ୍ଟ କରବାର ନାଇଁ ଭୁଲବେ। 1 ନମ୍ବରରେ ହେଉଛେ ମୂଲା ଚାଷ। ମୂଲା ଚାଷ ଗୁଟେ ଏନ୍ତା ଚାଷୀ ଭାଇମାନେ ଯେ ଯେନ୍ଟା କି ମୂଲାକେ ଆପଣମାନେ ବିକ୍ରି କରିପାରବେ, ପ୍ଲସ୍ ତାର ଶାଗକେ ମଧ୍ୟ ବିକ୍ରି କରିପାରବେ। ମୂଲା ଚାଷକେ ଯେନ୍ଟା କି ଦେଖମା ବେଲେ 40ରୁ 45 ଦିନ ଭିତରେ ଯେନ୍ଟା କି ମୂଲା ଚାଷ, ମୂଲା ଯେନ୍ଟା କି ହେଇଯାଏସି ଓ ଆପଣମାନେ ଦୁଇରୁ ତିନିଟା ମୂଲାକେ ଯେନ୍ଟା କି 20ରୁ 30 ଟଙ୍କା ବିକ୍ରି କରିପାରବେ କିମ୍ବା କେଜି ହିସାବେ 30ରୁ 40 ଟଙ୍କା ବିକ୍ରି କରିପାରବେ ମାର୍କେଟରେ। ସେ ଭିତରେ ଆମେ ଯଦି ଦେଖମା, ଭଲ୍ ମଞ୍ଜି କେନ୍ଟା ବୋଲିକି ଭାବୁଛନ୍ ବୋଲେ ଜେକେ ସିଡ୍ସର ଶ୍ୱେତା ନାଁରେ ଯେନ୍ଟା କି ପାଇପାରବେ, ଜେକେ ସିଡ୍ସର ଶ୍ୱେତା ନାଁରେ ଯେନ୍ଟା କି ପାଇପାରବେ, ଏ ଯେନ୍ଟା କି ବହୁତ ବଢିଆ ମୂଲା ଓ ଇ କମ୍ପାନୀର ମୂଲା ଯେନ୍ଟା କି ଆପଣମାନେ ଚାଷ କରିପାରବେ। 2 ନମ୍ବରରେ ଦେଖମା ଭାଜି ଶାଗ କିମ୍ବା କୋସଲା ଶାଗ ବୋଲି ଯେନ୍ଟା କୁହାଯାଉଛେ। ଯଦି ଆପଣମାନେ ଶୀତ ଦିନେ କୋସଲା ଶାଗ ଚାଷ କରୁଛନ୍ ବେଲେ ଯେନ୍ଟା କି କମ୍ ଦିନରେ ଅଧିକ ଆୟ କରିପାରବେ, ଯେନ୍ଟା କି 20ରୁ 25 ଦିନ ଭିତରେ ଆପଣମାନେ ମାର୍କେଟରେ ଯାଇକରି ବିକ୍ରି କରିପାରବେ। ଓ ଶୀତ ଦିନରେ ଯେନ୍ଟା କି ଶୀତ ଟାଇମରେ ଯଦି ମୂଲା ଚାଷ କରୁଛନ୍ କି ଭାଜି ଶାଗ କରୁଛନ୍ କିମ୍ବା କୋସଲା ଶାଗ ଚାଷ କରୁଛନ୍ ବୋଲେ ଅଧିକ ରେଟରେ ଯେନ୍ଟା କି ମାର୍କେଟରେ ବିକ୍ରି କରିପାରବେ। ଯଦି ଆମେ ଭଲ୍ ମଞ୍ଜି ଦେଖମା, ଭଲ୍ ମଞ୍ଜି କେନ୍ଟା ବୋଲିକି ଭାବୁଛନ୍ ବୋଲେ ଦେଖମା ବୋଲେ ଯେନ୍ଟା କି ପୁଷା ଲାଲ ବୋଲିକି ଯେନ୍ଟା ମିଲୁଛେ, ପୁଷା ଲାଲ କରିପାରବେ। ନାଇଁ ହେଲେ ତ CO1 କିମ୍ବା CO2, ଇ ମଞ୍ଜି ଯେନ୍ଟା କି ଆପଣମାନେ ପକେଇ ପାରବେ। ଏଇଟା ଯେନ୍ଟା ହଉଛେ କୋସଲା ଶାଗ କିମ୍ବା ଭାଜି ଶାଗ ଯେନ୍ଟା କି କୁହାଯାଉଛି। ଏବେ ଦେଖମା 3 ନମ୍ବରଟା। 3 ନମ୍ବର ଯଦି ଆପଣମାନେ ପନିପରିବା ଚାଷ ଭିତରେ ଯଦି ଦେଖବେ ବୋଲେ ଆପଣମାନେ କମ୍ ଖର୍ଚ୍ଚରେ ଓ କମ୍ ପରିଶ୍ରମରେ ଯେନ୍ଟା କି ଆପଣମାନେ ଅଧିକ ଇନକମ୍ କରିପାରବେ। ସେଟା ଯେନ୍ଟା କି ହଉଛେ କଖାରୁ ଚାଷ କିମ୍ବା ମାଖନ ଚାଷ ବୋଲି ଯେନ୍ଟା କୁହାଯାଉଛି, କଖାରୁ ଚାଷ କିମ୍ବା ମାଖନ ଚାଷ ବୋଲି କୁହାଯାଉଛି। ଏଇଟା ଯେନ୍ଟା କି ଆପଣମାନେ 40ରୁ 45 ଦିନ ଭିତରେ ଫୁଲକେ ବିକ୍ରି କରିପାରବେ, ଫଲକେ ମଧ୍ୟ ବିକ୍ରି କରିପାରବେ ଓ ପତ୍ରକେ ମଧ୍ୟ ବିକ୍ରି କରିପାରବେ। ଯେନ୍ଟା କି ଆପଣମାନେ ଗୁଟେ ଚାଷ କରବେ, ଯେନ୍ଟା କି କଖାରୁ ଚାଷ, ଏନ୍ତା ଗୁଟେ ଚାଷ ଅଛେ ଯେନ୍ଟା କି କଖାରୁ ଚାଷ, ଆପଣମାନେ ଫୁଲ, ଫଲ ଓ ପତ୍ରକେ ମଧ୍ୟ ଆପଣମାନେ ବିକ୍ରି କରିପାରବେ। ଯଦି ଆମେ ଭଲ୍ ବିହନ ମଞ୍ଜି ଦେଖମା ବୋଲେ VNR 11, ଯେନ୍ଟା କି ବହୁତ ବଢିଆ ମଞ୍ଜି, ଓ ଅର୍ଜୁନ F1 hybrid, ଏଇଟା ଯେନ୍ଟା କି ଦୁଇଟା ବିହନ ବହୁତ ବଢିଆ ମଞ୍ଜି ଓ ବହୁତ ବଢିଆ ବିହନ। ଏବେ ଦେଖମା 4 ନମ୍ବରଟା, ଟମାଟୋ ଚାଷ। ଯଦି ଶୀତ ଦିନରେ ଯଦି କରବେ ବେଲେ ଉଚା ରେଟରେ ଆପଣମାନେ ବିକ୍ରି କରିପାରବେ ଓ ଯେନ୍ଟା କି ଫଲ ଯେନ୍ଟା କି ବହୁତ ମିଠା ରହିସି। ଆର୍ ତାର ମିଶା ହିସାବ ଆମେ ତାର ମଞ୍ଜି ହିସାବେ ଦେଖମା, ଭଲ୍ ମଞ୍ଜି ବୋଲେ ସାହୋ ଯେନ୍ଟା କି ମିଲୁଛେ, ସାହୋ TO 3251, ସାହୋ TO 3251 ନାଁରେ ଯେନ୍ଟା କି ଆପଣମାନେ ପାଇପାରବେ। ଏବେ ଦେଖମା 5 ନମ୍ବରଟା। 5 ନମ୍ବରରେ ହଉଛେ ଭେଣ୍ଡି ଚାଷ। ବା ଶୀତ ଦିନେ ଯଦି ଆପଣମାନେ ଭେଣ୍ଡି ଚାଷ କରବାକେ ଚାହୁଁଛନ୍ ବେଲେ ଠିକ୍ ରେଟରେ ବା ଠିକ୍ ରେଟରେ, ଉଚା ରେଟରେ ଆପଣମାନେ ମାର୍କେଟରେ ବିକ୍ରି କରିପାରବେ। ଯଦି ଆମେ ତାର ଭଲ୍ ମଞ୍ଜି ଦେଖମା ବୋଲେ ଆଡଭାଣ୍ଟା କମ୍ପାନୀର ରାଧିକା ନାଁରେ ଯେନ୍ଟା କି ପାଇପାରବେ। ଇଟା ଯେନ୍ଟା କି ବହୁତ ବଢିଆ ମଞ୍ଜି, ଆଡଭାଣ୍ଟା କମ୍ପାନୀର ରାଧିକା ନାଁରେ ଯେନ୍ଟା ପାଇପାରବେ। ଓ ଆମେ ତାର ଦେଖମା ବୋଲେ 40ରୁ 45 ଦିନ ଭିତରେ ଆପଣମାନେ ମାର୍କେଟରେ ବିକ୍ରି କରିପାରବେ, ବହୁତ ବଢିଆ ରେଟରେ ବିକ୍ରି କରିପାରବେ। ଯେନ୍ଟା କି ଏବେ ବର୍ତ୍ତମାନ ବି ଯେନ୍ଟା କି ଭେଣ୍ଡି ରେଟ 30ରୁ 40 ଟଙ୍କା ପର୍ଯ୍ୟନ୍ତ କେଜି ଅଛି। ଆମେ ଯଦି ଆପଣମାନେ ଯେନ୍ଟା କି କୁହାଗଲା, ଯେନ୍ଟା କି ପାଞ୍ଚଟା ଟପ୍ ଯେନ୍ଟା କି ଚାଷ ବିଷୟରେ ଯେନ୍ଟା କି କୁହାଯାଇଛେ, ଇ ଭିତରେ ଯଦି ଆପଣମାନେ ଶୀତ ଦିନିଆ ଗୁଟେ ବି ଯଦି ଆପଣମାନେ ପନିପରିବା ଚାଷ କରିପାରବେ କିମ୍ବା ଦୁଇଟା କରୁଛନ୍ ବୋଲେ ଆପଣମାନେ ଯେନ୍ଟା କି ଅଧିକରୁ ଅଧିକା ଆପଣମାନେ ଇନକମ୍ କରିପାରବେ। ଓ ଶୀତ ଦିନରେ ଯେନ୍ଟା କି ରୋଗ ପୋକ କମ୍ ଦେଖବାକେ ମିଲସି ଓ ବେଶୀ ମୌସମ ନାଇଁ ରହେ, ଠିକ୍ ହିସାବେ ଯେନ୍ଟା କି ରହେସି, ସେଥିର୍ଲାଗି ଆପଣମାନେ ଶୀତ ଦିନରେ ଚାଷ କରୁନ୍, ପନିପରିବା ଚାଷ କରୁନ୍। ଓ ଯଦି ଆମର ଭିଡିଓକେ ଆପଣମାନକେ ଯଦି ପସନ୍ଦ ଆସୁଛେ, ଜରୁର କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ। ନମସ୍କାର।